ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ ଶ୍ରୀରାମ, ସମସ୍ତଙ୍କେ ରାଧେ ରାଧେ, ଜୟ ଜଗନ୍ନାଥ। ମୁଇଁ ରୀନା ଯାଦବ ସ୍ୱାଗତ କରିଛେଁ ଆପଣମାନଙ୍କୁ ଫେର୍ ଗୁଟେ ନୂଆ ଭିଡିଓକେ। ଇ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ। ଯେନ୍ ମାନେ ନୂଆ ଅଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ, ନାଇଁ ଭୁଲବେ। ଇଟା ଆଉ ଗୁଟେ ଭିଡିଓ ଆସ୍ଲା, 2 ନମ୍ବର ଭିଡିଓ। ଆଉ ନବଯୌବନ ଦର୍ଶନ କରିଯିମା। ଆଉ କୀର୍ତ୍ତନରୁ କିନି ଆମେ ଦର୍ଶନ କରି କରି ଆସ୍ଲୁ, ଆଉ ଯିମା ମଣ୍ଡପକେ, ଆଉ ଦର୍ଶନ କର୍ମା। ଆପଣମାନେ ବି ଦର୍ଶନ କରବେ, ଆଉ ବି ଭିଡିଓ ମାନେ ଆସ୍ବା, ଆପଣମାନେ ଦେଖିବେ, ଦେଖବାର୍କେ ନାଇଁ ଭୁଲବେ। ଇନ ମୁଇଁ ଭଏସ୍ ଦେଇକରି କହୁଥିଲି, ହେଲେ କିନି ମ୍ୟୁଟ୍ କରବାର୍ ଲାଗି ପଡ଼ଲା, ସବୁ ଆଡ଼ର୍ ସାଉଣ୍ଡ ବାଜୁଥିଲା, ସେଥିର୍ଲାଗି ବୋଲିକରି। ଆଉ ଆଗ୍କେ ଆପଣମାନେ ଭିଡିଓ ଦେଖୁନ୍, ଭିଡିଓରେ ବନି ରହୁନ୍, ଆଉ ଭିଡିଓ ମାନେ ବି ଆସ୍ବା, ଦେଖବାର୍କେ ନାଇଁ ଭୁଲବେ। ତ ଦିଦି ଘରେ ଅଛନ୍? ଘରେ, ହଁ। ଆମର୍ ନିନି ସାଙ୍ଗେ ଦେଖୁନ୍, ଇଟା ପୂଜା ନିକେ ଆସ୍ଲୁ, ଆଉ ନବଯୌବନ ଦର୍ଶନ କର୍ମା ପ୍ରଭୁଙ୍କର୍। ଆଉ ଆମର୍ ନିନି ଇଟା ଭିଡିଓ କରିକରି ହସୁଥିଲା ଦେଖୁନ୍। ଆଉ ଭିଡିଓ ମାନେ ବି ଆସ୍ବା କୁମୁଜାରଟା, ତାପରେ ମନ୍ଦିର୍କେ ପ୍ରଭୁଙ୍କୁ ନେଇଛନ୍, ତ ସେ ଭିଡିଓ ମାନେ ବି ଆସ୍ବା, ଆପଣମାନେ ଦେଖିବେ। ଆଉ ପହେଲା ଯେନ୍ ଥିଲା ହେଟା ମୀନା ବଜାରର ଭିଡିଓ ରାତିରଟା ଆଉ କୀର୍ତ୍ତନରଟା, ଆଉ ଇଥିରେ ଫେର୍ ରାତିରର୍ କୀର୍ତ୍ତନର ଭିଡିଓ ଅଛେ, ଆପଣମାନେ ଦେଖିବେ। ଆଉ ସର୍ଟ ଭିଡିଓ ମାନେ ବି ଆପଣମାନେ ୟୁଟ୍ୟୁବରେ ଦେଖିପାରବେ। ଆରତି କରବୁ ଯେ। ମାନଙ୍କ ଘେନ ଗୁହାରେ ମୋହନ ହେ। ରାଧାଙ୍କ ହୃଦ ଚନ୍ଦନ ସର୍ବ ଗୋପୀଙ୍କର ଅଟ ଜୀବନ। ହରେ କୃଷ୍ଣ ହରେ କୃଷ୍ଣ।